ମୁଇଁ ପଞ୍ଚକ ଗାଧବାର୍ ଥିସି ବେଲେ ରାତିର୍ 4 ବଜେରୁ ଉଠି ପଡ୍ସି। ନଦୀକେ ଆସିକିନା କାଠି ବ୍ରଶ କରି କରି ଗାଧି ଗୁଧା କରି ପଲେଇ ଆଏସି। ସାର୍ଟ ପେଣ୍ଟ ପିନ୍ଧି ପୁନ୍ଧା କରି ମନ୍ଦିର୍କେ ଯିବାର୍ ଲାଗି ବାହାରସି। ତମକୁ ମୋର୍ ସାର୍ଟ ପେଣ୍ଟ କେନ୍ତା ଲାଗଲା ଯେ ମୋର୍ କମେଣ୍ଟ ବକ୍ସରେ କହେବ। ତାପରେ ମୁଇଁ ମନ୍ଦିର୍କେ ଯାଏସି। ମନ୍ଦିର୍କେ ଗଲା ପରେ ମହାପ୍ରଭୁକୁ ଜୁହାର ମୁଡିଆ କରସି। ଇଟା ହଉଛେ ଆମର୍ ଗାଁର ମନ୍ଦିର୍। ପ୍ରାଚୀନ ଯୁଗରେ ଯେତେବେଲେ ସୋମବଂଶୀ ମାନେ ଥିଲେ, ସେତେବେଲେ ଇ ମନ୍ଦିର୍କେ ସେମାନେ ବନେଇଥିଲେ। ଇ ମନ୍ଦିର୍କେ 500 ପ୍ଲସ୍ ବରଷ ହେଇଗଲାନ। ଓଡ଼ିଶାର ପୁରୀ ମନ୍ଦିରରୁ ବି ଇ ମନ୍ଦିର ପୁରୁଣା ଆଏ। ବାକି ସରକାର ଇ ମନ୍ଦିର୍କେ ଧ୍ୟାନ ନାଇଁ ଦେବାର୍। ଇ ମନ୍ଦିରର ଗୁଟେ ଐତିହାସିକ କଥା ଅଛେ ଯେ ଗୁଟେ ଜାଗାରେ ଏନ୍ତା ଭାଷାରେ କାଣା ଗୁଟେ ଲେଖା ହେଇଥିଲା ଯେ ସେଟା କିହେ ନାଇଁ ପଢି ପାରୁଥାଇ। ଦିନେ ଗୁଟେ ବାବା ଗୁଟେ ଆସ୍ଲା, ସେଟା ସେ ପଢି ପାରଲା। ଅଛି ଧନ ନାହିଁ ରେ, ନାହିଁ ଧନ ଅଛି ରେ, ଏନ୍ତା ଆମର୍ ପୂର୍ବା ପୁରୁଷା ଲୋକମାନେ କହେସନ୍। ତାପରେ ସେ ବାବା ସବୁ ଜାନି ପାରଲା, ସେଟା ସେ ପଢି ପାରଲା। ଆର୍ ଗୁଟେ ରାତି ଆସିକିନା ବୃଷଭ ମୂର୍ତ୍ତି ଯେନେ ଥିଲେ, ସେ ତଲେ ଗୁଟେ ଗାଡ଼ ଗୁଟେ ଥିଲା, ସେ ଗାଡ଼ ତଲେ ସୁନା ରୂପା ଥିଲା। ଯେତେବେଲେ ସେ ବାବା ସୁନା ରୂପା ଚୁରଉଥିଲା, ବୃଷଭ ମୂର୍ତ୍ତି ରଡଲା, ସେତେବେଲେ ଗାଁର ଲୋକ୍ ଉଠି ଆସ୍ଲେ। ସେ ଟାଇମ୍ ଥି ବୃଷଭ ମୂର୍ତ୍ତିର ମୁଡ୍ କାଟିକରି ପଲାଲା ସେ ବାବା। ଆଜି ଟାଇମ୍ ସର୍ଟେଜର ଲାଗି ପୁରା କଭର ନାଇଁ କରି, ତାର୍ ଉପରେ ପୁରା ଫୁଲ୍ ଭିଡିଓ ଗୁଟେ ଆସୁଛେ। ଯେତେବେଲେ ଫୁଲ୍ ଭିଡିଓ ଆସ୍ବା, ଆପଣମାନେ ଦେଖିପାରବେ। ଆପଣଙ୍କୁ ଯଦି ଇ ମନ୍ଦିରକେ ଆସ୍ବାର୍ କେ ହେଲେ ସୋନପୁରରୁ 13 କିଲୋମିଟର ବଲାଙ୍ଗୀର ଆଡ଼କେ ପଡ଼ବା। ବଲାଙ୍ଗୀର ଆଡ଼କେ ଆସ୍ଲା ପରେ ଲେଫ୍ଟ ସାଇଡରେ ବୈଦ୍ୟନାଥର ଗେଟ୍ ଅଛେ, ହେନୁ 4 କିଲୋମିଟର ପଡ଼ବା ଇ ମନ୍ଦିରକେ। ତାପରେ ଯେତେବେଲେ ପୂଜା ପୂଜି ସରଲା ପରେ ମନ୍ଦିରର ସବୁ ଦେବା ଦେବୀକେ ଆଲତି ଦିଆ ହେସି। ଆଲତି ଦିଆ ସରଲା ପରେ ପ୍ରସାଦ ଟିକେ ପାଇକରି ମୁଇଁ ଘରକେ ପଲେଇ ଆଏସି।